ଜୟ ମା ସମଲେଇ, ସମସ୍ତଙ୍କୁ ମୋର ଜୁହାର। ମୁଇଁ ଆପଣଙ୍କୁ ସ୍ୱାଗତ କରୁଛେଁ ଆମର ଦାଦା ଭାଇ ଲାଇଫଷ୍ଟାଇଲ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ଆଜି ଆମେ ଆସିଛୁଁ ତୁରୁଙ୍ଗା ଗାଁକେ, ବିହାଘର ଆସିଛୁଁ। ତ ବାଟେ ଗଲା ବେଲକେ ଆମେ ଦେଖଲୁଁ ପଡୁଛେ ବୈଷ୍ଣୋଦେବୀ, ମା ବୈଷ୍ଣୋଦେବୀ ମନ୍ଦିର। ତ ଚାଲୁନ୍ ଆମେ ଆଗକେ ଦେଖାମୁ, ମା ଦର୍ଶନ କର୍ମା, ମନ୍ଦିର କେନ୍ତା ହେଇଛେ। ତ ମନ୍ଦିରର ଗେଟ୍‌ଟା ଦେଖୁନ୍ କେନ୍ତା ସୁନ୍ଦର ହେଇଛେ। ଆଗକେ ଯିମା ଆମେ କରି। ଦେଖୁନ୍, ଇଟା ଗଣେଶ ମନ୍ଦିର ଅଛେ। ଦେଖୁନ୍, ଇଟା ପିଲାମାନେ ଅଥା ହେଇଯାଇଛନ୍, ଆସିକରି ବସିଛନ୍। ତ ପିଲାକୁ ପଚରାମା। ଦେଖୁନ୍, ମନ୍ଦିର କେନ୍ତା ବଢ଼ିଆ ହେଇଛେ। ହଁ, ବର୍ତ୍ତମାନ 1 ବଜାରକେ ପହଞ୍ଚିଛୁ ମନ୍ଦିର, ମାଙ୍କର ମନ୍ଦିର ବନ୍ଦ ଅଛେ। ଏଟା ଆଗକେ କାଁ ମନ୍ଦିର ଅଛେ କାଁ? ହେନ୍ତା। ଏନ ସାଇଡ୍‌ରେ ଲେଖା ହେଇଛେ ବାଲାଜୀ ମନ୍ଦିର ଯେ। ତ ଦେଖ, ଏଟା ତଲକେ ରାସ୍ତା ଯାଇଛେ, ଆରୁ ମନ୍ଦିର ଉପରକେ ଚଢ଼ଲା ପରେ ସାଇଡ୍‌ର ଭିଉ ଦେଖୁନ୍। ମନ୍ଦିରଟା କେତେ ଉପରେ ଅଛେ ଯେ। ତ ଦେଖୁନ୍, ବୈଷ୍ଣୋଦେବୀ ମା ମନ୍ଦିର ସାମନାରେ ଗୁଟେ ହନୁମାନ ମୂର୍ତ୍ତି ଅଛେ, କେଡ଼େ ବଡ଼ ମୂର୍ତ୍ତିଟେ। ପିଲାମାନେ ଯାଇକରି ଫଟୋ ହଉଛନ୍। की, हनुमान वीर की। ତ ଆମେ ମାଙ୍କର ଦର୍ଶନ ତ କରି ନାଇଁ ପାରଲୁ, ତ ଆମେ ତଲକେ ପଲେଇ ଆସଲୁ। ତାରପରେ ଆମେ ଯିମା, ଯେଉଁ ବିହାଘର ଯାଉଛୁଁ। ତ ଦେଖୁନ୍, ଆମେ ଫାଇନାଲି ବିହାଘରକେ ଆସଲୁ ନ। ଏଟା ବିହାଘର ଲାଗିଛେ। ତ ଆମେ ବିହାଘରକେ ପହଞ୍ଚିଲା ପରେ ଆମକୁ ଥଣ୍ଡା ଦେଇଛନ୍। ଖରାରେ, ଏତେ ଖରାରେ ତାମାନେ ପହଞ୍ଚିଛୁଁ ବୋଲିକରି ଥଣ୍ଡା ଦେଇଛନ୍, ଟିକେ ଟିକେ ପିଇଦେମା। ବର୍ତ୍ତମାନ ଆମେ ଭୋଜି ଖାଏମା। ତ ଭିଡିଓକେ ପଛେ ଦେଖମା, ଆମେ ଖାଇସାରିଲା ପରେ କଥା ହେମା। ତ ଫାଇନାଲି ଆମେ ତୁରୁଙ୍ଗା ଗାଁନୁ ବାହାରଲା ପରେ ବଟଲି ଛକ୍, ବରଗଡ଼ ବିଶାଲ ମେଗା ମାର୍ଟକେ ପହଞ୍ଚିଛୁଁ। ଆର୍ କିଛି ଜିନିଷ୍ ସପିଂ କରବାର ଅଛେ, ଚାଲୁନ୍ ଭିତରକେ ଦେଖା। ତ ଆମେ ଭିତରକେ ଯିମା, ଦେଖମା କାଁ କାଁ ଅଫର୍ ଅଛେ। ତ ଦେଖୁନ୍, ଆମେ ଏଟା ସକ୍ସ ନେମୁ, ଏତ୍କିଟେ ଏଟା ବାଛିଛୁଁ, ସବୁ ନେବାର ଅଛେ। ପ୍ରାଇସ୍ ଦେଖୁନ୍, ବହୁତ ବଢ଼ିଆ, 129 ଟଙ୍କାକେ ତିନ୍ ସାର୍। ଆମର ବାବୁ ଲାଗି ଦୁଇ ଖଣ୍ଡ ଗେଞ୍ଜି, ହାଫ୍ ଗେଞ୍ଜି ନଉଛୁଁ, ଶସ୍ତା ମିଲୁଛେ, ଅଫର୍ ଚାଲିଛେ। ତ ଦେଖୁନ୍, ଆମେ ଏଟା ଉପରଷ୍ଟାରକେ ଯାଉଛୁଁ, ଛୁଆକର ସାମାନ ନେଇ। ଗୁଟେ ଟ୍ରଲି ବ୍ୟାଗ ଦେଇଛନ୍ ଆମକୁ, ଘେସରେ ଘେସରେ ନେବାର୍ କେ କହୁଛନ୍। ବହୁତ ଓଜନ ଲାଗୁଛେ ରେ ଭାଇ, ଓଜନ ଲାଗୁଛେ ବେଲ୍। ଦେଖୁନ୍, ଭିଡିଓ ସାଇଡ୍‌ରେ ଦେଲା ବେଲକେ ତ ଯଦି ଆପଣ ଚାହିଁବେ ଖୋଲିକିନା ଏଟା ଭିତର ଷ୍ଟଲ୍ ମାନେ ଅଛେ, ବହୁତ ଜିନିଷ୍ ଅଛେ, ଆପଣ ଦେଖିପାରିବେ। ତ ଫାଇନାଲି ଦେଖୁନ୍, ଆମେ ବହୁତଟେ ସାମାନ ଘିନା ବିକା କରିଦେଲୁନ। ଆରେ ଏଇଟା ଦେଖୁନ୍, ବହୁତଟେ ସାମାନ ଘିନା ବିକା ସରଲାନ। ଫାଇନାଲି ଆମେ ଇନୁ ବାହାରି ଯିମା। ଏନ୍ତା ଦେଖା। ତ ଦେଖୁନ୍, ଆମେ ବିଶାଲ ମେଗା ମାର୍ଟନୁ କିଛି ଜିନିଷ୍ ନାଇଁ ପାଇଲୁ, ସେଥିର୍ ଆମେ ଆଇଛୁଁ ଷ୍ଟାଇଲ ବଜାର। ଆର୍ ଷ୍ଟାଇଲ ବଜାର, କୋଲକାତା ବଜାର ଦୁଇଟା ଲାଗି କରି ଅଛେ। ତ ଚାଲୁନ୍, ବାକି ଜିନିଷ୍ ଆମେ ଘିନି କରି ନେମା। ତ ଦେଖୁନ୍, ଆମେ ଛୁଆର ପାଏନ୍ ବୋତଲ ଲାଗି ଖାସ୍ କରି ଆସିଥିଲୁ ଷ୍ଟାଇଲ ବଜାରକେ, ଯେନ୍ଟା କି ଆମକୁ ମିଲଲା। ରେଟ୍ ଅଛେ 99 ଟଙ୍କା। ତ ଦେଖୁନ୍, ଫାଇନାଲି ଆମେ ଘରକେ ପହଞ୍ଚିଲୁ। ଏଟା ହଉଛେ ବରଗଡ଼ ସ୍ପେଶାଲ ଚାଉଲ ବରା, ଯେନ୍ଟା ଚାଉଲ ବରା ଲାଗି ପ୍ରସିଦ୍ଧ ହେ। ଆର୍ ଦେଖୁନ୍, ଆମର ବାବୁ କେନ୍ତା ଖାଉଛେ ଯେ। ହାଏ କହିଦେ ବାବୁ, ହାଏ କହିଦେ। ତ ଆମେ ଚାଉଲ ବରା ଖାଏମା। ବାବୁ, ବାବୁ ରେ, ଚାଉଲ ବରା କେନ୍ତା ଲାଗୁଛେ? ମାଛ ମାଂସ ଦେଇଥିଲେ, ପନିର୍ ଦେଇଥିଲେ, ଦହି ବୁନ୍ଦି ଦେଇଥିଲେ। ଦହି ବୁନ୍ଦି ବି ନାଇଁ ଖାଏଁ, ପନିର୍ ବି ନାଇଁ ଖାଏଁ, ମାଂସ ବି ନାଇଁ ଖାଏଁ। ଦାଏଲ୍ ଭାତ୍ ଟିକେ ଖାଏଲି। ତ ଆଜିର ଭିଡିଓକେ ଇନ ରଖମା, ବେଶୀ ଆଗକେ ନାଇଁ ବଢ଼ଉଁ। ତ ଫେର୍ ଥରେ ଦେଖା ହେମା ଗୁଟେ ନୂଆ ବ୍ଲଗ୍‌ରେ। ଆରୁ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ଜୟ ମା ସମଲେଇ।